ସତ୍ କହେଲେ ରଟ୍ କରସି। ଜୁହାର, ନମସ୍କାର। ମୁଇଁ ପାଣିନି ପ୍ରାଜ୍ଞ ଆପଣମାନକୁ ସ୍ୱାଗତ କରୁଛେଁ ଆମର ସବୁଠାରୁ ହିଟ୍ ପ୍ରୋଗ୍ରାମ ସତ୍ କହେଲେ ରଟ୍ କରସି। ବହୁତ ଲୋକ ଇ କାର୍ଯ୍ୟକ୍ରମ ମାଧ୍ୟମରେ ରଟ୍ କଲେ ବି ଆମେ କହେମୁ, କାହିଁ ଲାଗି ଆମେ ସତ୍ କହେସୁଁ। ଆର୍ ଇ କାର୍ଯ୍ୟକ୍ରମ ମାଧ୍ୟମରେ କିଛି ଲୋକ ସୁଧରି ଯାଉନ୍ ବୋଲିକିରି ଆମେ ଆଶା କରସୁଁ। ସବୁବେଲେ ଗୁଟେ ଛୁଟିଆ ଛୁଟିଆ ପ୍ରସଙ୍ଗକେ ନେଇକିରି ଆମେ ଆଲୋଚନା ପର୍ଯ୍ୟାଲୋଚନା କରସୁଁ। ତ ସେନ୍ତା ଆଜି ପ୍ରସଙ୍ଗ ହଉଛେ, ଇ କଳାକାର ବଡ଼ କି ନେତା ବଡ଼? ଆଜିକାଲି ଆଜ୍ଞା ପ୍ରୋଗ୍ରାମର ସିଜନ ଆଏ। ଚାହିଁ ଦେଖବେ ଗାଁ ଗହଲି, ସହର, ଟାଉନ, ସବୁ ପଡା ପଡାରେ ପ୍ରୋଗ୍ରାମ ମାନ ହଉଛେ। କେନେ କଂସ ଦରବାର ହେଲାନ, କେନେ ଜଳନ୍ଧର ଦରବାର ହେଲାନ, କେନେ କାଇଁ ଯାତ୍ରା ହେଲାନ, କେନେ କାଣା ଆନୁଆଲ ଫଙ୍କସନ ହେଲାନ, କାର ମାନେ ଯେତେ ପ୍ରକାର ଏରିଆରେ ଏବେ ଯାନି ଯାତ୍ରା ହିଁ ଚାଲିଛେ, ଅର୍କେଷ୍ଟ୍ରା ଚାଲିଛେ, ସମ୍ବଲପୁରୀ ଲୋକନୃତ୍ୟ ଚାଲିଛେ, ମାନେ ନାଚ, ଗାନା, ଡ୍ୟାନ୍ସ କମ୍ପିଟିସନ ସବୁ ଚାଲିଛେ। ତାର ଭିତରେ ଆଜ୍ଞା ସେ ପୁରା ଗୁରୁ କଥାଟେ କହୁଛେ ଯେ ଇ ପ୍ରୋଗ୍ରାମରେ ନେତା ବଡ଼ କି କଳାକାର ବଡ଼? ବଡ଼ ଯେତେ ଆୟୋଜକ ବନ୍ଧୁ ମାନଙ୍କର ଲାଗି ଇଟା ରଟ୍ କରିପାରେ, ଆର୍ ରଟ୍ କଲେ ବି କହେମୁ, ଏଥିଲାଗି ଯେ ଆମେ ସତ୍ କହୁଛୁ। ଆୟୋଜକ ବନ୍ଧୁ ମାନେ ବେସିଲି ଗୁଟେ କାର୍ଯ୍ୟକ୍ରମ କଲେ ସେମାନେ ନେତା ମନ୍ତ୍ରୀଙ୍କୁ ଗେଷ୍ଟ କରୁଛନ୍, କିଛି ଅସୁବିଧା ନାହିଁ। ଆପଣଙ୍କର ଏରିଆରେ କାର୍ଯ୍ୟକ୍ରମ କରବେ, ନେତା ମନ୍ତ୍ରୀ ମାନଙ୍କୁ ତ ଆପଣ କୁଜି ନେତା ମାନଙ୍କୁ ବି ଗେଷ୍ଟ କରବେ, କିଛି ଅସୁବିଧା ନାହିଁ। କାହିଁ ଲାଗି ଗେଷ୍ଟ କରସନ୍? ଆପଣ ତ ଭଲ ପାଇକିରି ନାଇଁ କରନ୍ ନା, ମୁଇଁ ଜାନିଛେ ଯେତ୍କି ଦୂର, ଆପଣ ମାଲ ଲାଗି କରସନ୍। ଟଙ୍କା 15-20 ହଜାର ଦେବା କି 30, 40, 50 ହଜାର ଦେବା କି ଇ ଖର୍ଚ୍ଚା ମୁଇଁ ବୁଝବି, ସେ ଖର୍ଚ୍ଚା ବୁଝବି ବୋଇଲେ ଆପଣ ଗେଷ୍ଟ କରସନ୍। ଆପଣ ଅନ୍ତର ଭିତରୁ ତାଙ୍କୁ ଭଲ ପାଇକିରି କି ଲୋକମାନେ ତାଙ୍କୁ ଦେଖବାର୍ ଲାଗି କି ତାଙ୍କୁ ଶୁନବାର୍ ଲାଗି ସେମାନଙ୍କୁ ଆମେ ଗେଷ୍ଟ ଆକାରରେ ଆପଣ ନାଇଁ। କିନ୍ତୁ କଳାକାର ମାନଙ୍କୁ ଆପଣ ପଇସା ଦେଇକି ପକେଇଥିସି। କାହିଁ ଲାଗି? ଲୋକମାନେ କଳାକାର ମାନଙ୍କର ଲାଗି ବୋଲି ଫୁଲ ହେଇଥିସନ୍। ତାଙ୍କୁ ଦେଖବାର୍ ଲାଗି, ତାଙ୍କୁ ଶୁନବାର୍ ଲାଗି, ତାଙ୍କର ଅଭିନୟ ଦେଖବାର୍ ଲାଗି, ତାଙ୍କର ଗୀତ ଶୁନବାର୍ ଲାଗି ବୋଲିକିରି ସେମାନେ ଫୁଲ ହେଇଥିସନ୍। ସେମାନଙ୍କୁ ଆପଣ ପଇସା ଦେଇକି ବି ଆଣିଥିବେ, ତାର ପଇସାରେ ଏ ଯେ ନେତା ମାନେ ଦେଇଥିସନ୍ ପଇସା, ଆର୍ ନାହେଲେ ନିଜେ ଉଠେଇଥିବେ ଯେନ୍ ପଇସା ସେଥିରେ ଆନସନ୍। କିନ୍ତୁ ଆଶ୍ଚର୍ଯ୍ୟ ହେଇଯିବେ, କଳାକାର ଆଇଲେ ଡାଇରେକ୍ଟ ଚେୟାରରେ ବସେଇ ଦେଇଥିବେ। ବହୁତ କ୍ଷେତ୍ରରେ ମୁଇଁ ଦେଖିଛେ, ପ୍ରୋଗ୍ରାମ ଚାଲିଥିବା, ହଠାତ୍ ନୁହେଁ ଶୁଣାଗଲା ଯେ ନେତା ମନ୍ତ୍ରୀ ଆଉଛନ୍, ଆର୍ ଆୟୋଜକ ବନ୍ଧୁ ମାନଙ୍କୁ ଆପଣ କାହିଁ ପାଇଲେ? ସିଧା ଗୁଟେ ଢୋଲ ନିଶାନ କାସା ଧରିକି ଯାଇକିରି ଫିଟ୍ ହେଇଯିବେ ଗେଟ୍ ନେ। ସେ ନେତା ମନ୍ତ୍ରୀ ମାନଙ୍କୁ ପାଛୋଟି ଆନବା ଲାଗି ତାଙ୍କର ପଛାଡେ ଦେଖିବେ ଯେନ୍ କାଣା ଦେଖିବେ କୁଚି ନେତା ଗୁଡା ଦୁଗୋ। ସେମାନେ ବଡ ଗେଷ୍ଟ ଲେଖେନ ବୋଲି ତାଙ୍କୁ ଲାଗ୍ସି। ଦେଖଲା ବେଳକୁ, ଆଇଲା ବେଳକୁ, ଚେୟାର ପାଇଲା ବେଳକୁ ସେ ନେତା ମନ୍ତ୍ରୀ ପାଉଥିବେ, କୁଜି ନେତା ମାନେ କେନ୍ ସାଇଡରେ ଠିଆ ହେଇକିରି ଫଟୋ ଉଠଉଥିବେ ମୋବାଇଲରେ। ଦେଖ, କଥା ହେଲା, ସେତେବେଲେ ଆର୍ କଳାକାରର ଭ୍ୟାଲୁ ନାହିଁ। ହେ ଯେନ୍ ନେତା ମାନେ ଆସିବେ, ଆଇଲା ବେଳକେ ଯେନ୍ କଳାକାର ମାନଙ୍କୁ ଆଗର ସିଟରେ ସୋଫାରେ ବସେଇଥିବେ, କଳାକାର ମାନଙ୍କୁ ଯେନ୍ ଆୟୋଜକ ବନ୍ଧୁ ମାନେ, ସେମାନଙ୍କୁ ଆଜ୍ଞା ଟିକେ ଉଠୁନ୍ ତ, ଆଡେ ଟିଫିନ କର୍ମା କି ଚା ପିଇମା, ନାହେଲେ ଆସୁନ୍ ତ ଟିକେ କଥା ଲାଗି ବୋଲି ଗୁଟେ ସାଦା ଚେୟାରରେ ବସାବେ ବୋଇଲେ ବଡ କଥା, ନାହେଲେ କେନ୍ ସାଇଡରେ ଠିଆ ବି କରିଦେବା ଲୋକ, ଆର୍ ସେନେ ନେତା ମନ୍ତ୍ରୀ ମାନଙ୍କୁ ଧାର ହେଇକି ବସାବେ। ଆର୍ ସେତେବେଲେ ଭୁଲି ଯାଇସନ୍ ଯେ କଳାକାର ଆମେ ଡାକିଛୁ ବୋଲିକି। ଆର୍ ଯେତେବେଲେ ନେତା ମନ୍ତ୍ରୀ ଆସିଗଲେ ତ ସେମାନେ ବାହାନା ଦେଖାବେ, ଆମର କାମ ଅଛେ, ସେନକେ ଆର୍ ଗୁଟେ ଆମେ ମିଟିଂ ଗଲେ ଯେ, ସେନେ ଆର୍ ଗୁଟେ ଗେଷ୍ଟ ହେବାର ଅଛେ, ଆର୍ ତମେ ଆମର ଜଲଦି ସାର, ଆମର ଜଲଦି ସାର। ସେଥିର୍ ଚକରରେ ପ୍ରୋଗ୍ରାମ ଠପ୍, କଲଚରାଲ ପ୍ରୋଗ୍ରାମ ବନ୍ଦ, କାହିଁ କଳାକାର, କାହିଁ କାଣା, ସିଧା ନେତା ମାନଙ୍କୁ ଚଢେଇ ଦେବେ ମଚାନ ଉପରକୁ। ଚାଲଲା କର ଫୁଲତୋଡ଼ା ଦିଆ, ଅତିଥି ପରିଚୟ, ତାରପରେ ଗାମଛା ଗୁଟେ ଉଢା, ଟ୍ରଫି, ତାରପରେ ଆଜ୍ଞା ହେଟା ଗୁଟେ ଯୁଡେ ଗେଷ୍ଟ ନାଇଁ ଥନ୍, ଲମ୍ବେଇ କରି 25-30ଟା ଗେଷ୍ଟ। କିଏ ସେଟା? ନାଇଁ, ଯେନ୍ ମନ୍ତ୍ରୀ ଯଦି ଆଇଲା କି କେନ୍ ବିଧାୟକ ଆଇଲା, ତାର ସାଙ୍ଗେ ବ୍ଲକ ଅଧ୍ୟକ୍ଷ, ସରପଞ୍ଚ, ସମିତି ସଭ୍ୟ, ୱାର୍ଡ ମେମ୍ବର, ତାପରେ ନାଇଁ ସଇଲେ ନୋମିନି, କିଛି ନାଇଁ ହେଲେ ସମାଜସେବୀ, ମାନେ ଯଦି କନ୍ୟା ଆଇଛେ ତାର ବର ସମାଜସେବୀ, ବର ଆଇଥିଲେ ତାର କନ୍ୟା ସମାଜସେବୀ ହେଇକରି ଆଉ ଗେଷ୍ଟ ବଢିଗଲା ବେଲକେ ସେମାନେ ଯେତେବେଳେ ଭାଷଣ ମାରବେ, ଯେନ୍ ନେତା ମାନେ କହିଥିବେ ଆମକୁ ଟିକେ ଜଲଦି ସାରି ଦିଅ, ସେମାନେ ଜଲଦି ସାରବାର ମୁଡେ ନାଇଁ। ତାହେଲେ ଦେଖିଦେସନ୍ ପବ୍ଲିକ ଏତେ ଅଛନ୍ ଲୋକ୍, ଇଟା ହିଁ ପ୍ଲାଟଫର୍ମ ବାଏ, 15-20 ହଜାର ଦେଇଛନ୍, କେନ୍ଥି ସୁଝବା ନାଇଁ, ତାର ମାଧ୍ୟମରେ ତାକର ପ୍ରଚାର ପ୍ରସାର କରି ବସନ୍। ମୁଇଁ ଇଟା କଲି, ଆମର ସରକାର ଇଟା କଲେ, ଢିମକା କଲେ, ମୁଇଁ ଏତ୍କି ଅଞ୍ଚଳ ଲାଗି କରିଛେଁ, କାଣା ଦରକାର ହେଲେ ମତେ କହେବ, ଆର ବର୍ଷ ଆଜ୍ଞା ଆପଣ କହିଥିଲେ ଆର ବର୍ଷ ଏଟା କହିଥିଲେ, ହେଥିଲେ ଆଇଛୁ ତ କାହିଁ ହୋ, ପଛେ ଦେଖମା ନ ବଲବେ। ଆର୍ ତାକର ଭାଷଣ ନାଇଁ ସରେ, ହେତେବେଲେ ପବ୍ଲିକ ପୁରା ଖାଲି। ଆଜ୍ଞା, ଯେନ୍ କଲାକାରକେ ପଇସା ଦେଇକି ଡାକିଛନ୍ କି ସମ୍ମାନ କରବାର୍ ଲାଗି ଡାକିଛନ୍, ସେ କଲାକାର ତ ଚେୟାର ପାଇଥିବା ବୋଲେ ବଡ କଥା, ନାଇଁ ପାଇଥିଲେ କେନ୍ ସାଇଡରେ ଠିଆ ହେଇଥିବା। ସେ କଲାକାର ଯେତେବେଳେ ତ ମଚାନ ଉପରକେ ଚଢବା ଆଜ୍ଞା, ଚେୟାର ପୁରା ଖାଲି। କାର୍ ଲାଗି ଯାଇଥିଲେ ଆର୍ ଆପଣ କାର୍ ଲାଗି ପ୍ରୋଗ୍ରାମ କରିଥିଲେ? ସେଥିଲାଗି ଆୟୋଜକ ବନ୍ଧୁମାନଙ୍କୁ ମୁଇଁ ଅନୁରୋଧ କରମି, ମୁଇଁ ବି ଗୋଟେ କଲାକାର ଆଏ, ମୁଇଁ ଗୋଟେ ଆୟୋଜକ ଆଏ, ମୁଇଁ ସବୁ 30 ବର୍ଷ ଅଭିଜ୍ଞତାରେ କହୁଛେ କଥା, ଆପଣମାନେ ସମସ୍ତଙ୍କୁ ସମ୍ମାନ ଦୋ। କିଛି ନାଇଁ, ନେତା ମନ୍ତ୍ରୀ ବି ଆପଣ ଡାକବେ, କିନ୍ତୁ ତାଙ୍କୁ ତାଙ୍କର ଏହସାନରେ ଆପଣ ପାଲି ନାଇଁ, ତାଙ୍କର ଆପଣ ବିକ୍ରି ନାଇଁ ହେଇଯାଅ। ଆପଣ ତାଙ୍କୁ ସମ୍ମାନ ଦଉନ୍, ଆମେ ସମ୍ମାନ ନାଇଁ ଦେବାରେ କି ଦେବାରେ ଏନ୍ତା ନାଇଁ କହେବାକେ, କିନ୍ତୁ ତାଙ୍କୁ ବି ଆପଣ ସମୟର ଅନୁବନ୍ଧିତରେ ବାନ୍ଧୁନ୍। ସମସ୍ତଙ୍କର ସମୟ ଜ୍ଞାନ ରହିବାର କଥା, ସମସ୍ତେ ପରିସ୍ଥିତିକେ ବୁଝବାର କଥା ଯେ କାର୍ ଲାଗି ପବ୍ଲିକ ଆସିଛନ୍। ଆପଣଙ୍କୁ ଶୁଣବାର ଲାଗି ନେତାମାନଙ୍କୁ ପବ୍ଲିକ ନାଇଁ ଆସନ୍। ଆପଣ ତ ନିଜେ ମିଟିଂ କଲେ ପଇସା ଦେଇକରି ବହୁଛନ୍, ଖାନା ପିନା ଦେଲେ, ମଟନ ଆଉ ଚିକେନ ଦେଲେ ଯାଇ ଲୋକ ଯାଉନ୍, କିନ୍ତୁ କଳାକାରମାନଙ୍କୁ ନିଜେ ପଇସା ଦେଇକରି, ଆଶ୍ଚର୍ଯ୍ୟ ହେଇଯିବେ, ଟିକେଟ କାଟିକି ଦେଖି ଆଇସନ୍। କାହିଁ ଲାଗି? ତ ସେଥିର୍ ଲାଗି ସେ କଳାକାରମାନଙ୍କୁ ଉଚିତ ସମ୍ମାନ ଆୟୋଜକ ବନ୍ଧୁମାନେ ଦେଲେ, ତାଙ୍କୁ ଯେନ୍ ଚେୟାରରେ ବସେଇଛନ୍, ଯେନ୍ ଆପଣ ସେକେଣ୍ଡ ଲାଇନରେ ବସନ୍, ତାଙ୍କୁ ସେ ଚେୟାର ଦଉନ୍, ତାଙ୍କୁ ଉଠେଇ ଦେଇକରି ଅଲଗା କେନ୍ ଥୁନ୍ ବୋଇଲେ ଇଟା ହେଲେ କଳାକାରମାନଙ୍କର ଅପମାନ ହଉଛି। ଆର୍ ସେମାନେ ଯେନ୍ କଳା ଦେଖାବାର୍ ଲାଗି ଯାଇଛନ୍, ଯଦି ଭରପୁର ପବ୍ଲିକ ଅଛନ୍, ତାଙ୍କୁ ଯେନ୍ମାନେ ଦେଖବାର୍ ଲାଗି ଶୁଣବାର୍ ଲାଗି ଆଇଛନ୍, ସେମାନେ ନାଇଁ ଥିବେ ଆର୍ ସେମାନେ ଯଦି ଖାଲି ଚେୟାରକେ ଶୁଣାବେ, ଲାଭ କାଣା? ଇ ନେତା ମନ୍ତ୍ରୀ ତ ଆପଣଙ୍କର ପାଖେ ସବୁବେଲେ ଅଛନ୍, ସେମାନେ ଗାଁ ଗାଁ ଯାଉଛନ୍, ନିଜେ ପଇସା ପତର ଦେଇକରି ଫୁଲଉଛନ୍ ଲୋକ ଆର୍ ତାକର କଥା ଶୁଣୁଛନ୍। ତ କୌଣସି ନେତା ମନ୍ତ୍ରୀଙ୍କୁ ମୁଇଁ ବିରୋଧ ନାଇଁ କରବା କି ଅସମ୍ମାନ ବି ନାଇଁ କରବା। ମୁଇଁ ନିଶ୍ଚିତ ଭାବରେ ତାଙ୍କୁ ତ ସମ୍ମାନ ଦଉଛେଁ, ଯେହେତୁ ସେମାନେ ଆମର୍ ଲାଗି କାମ କରୁଛନ୍। ଖାଲି ଆମର୍ ଲାଗି ତ କାମ ନାଇଁ କରବା, ତାକର୍ ଲାଗି ତ ବେଶୀ କାମ କରସନ୍। କେହି ସମାଜ ସେବାର ଲାଗି ରାଜନୀତି ନାଇଁ କରବା, କିନ୍ତୁ ସେ ନେତାମାନେ ବି ବୁଝବାର କଥା, କଳାକାରମାନଙ୍କୁ ବି ଶ୍ରେୟ ଦଉନ୍। କଳାକାରମାନଙ୍କର ସାଙ୍ଗେ ଖାଲି ସେଲଫିଟେ ଉଠେଇ ଦେଇକରି ଆପଣ ପୋଷ୍ଟ କରିଦେଲେ ନାଇଁ ହୁଏ। ସେମାନଙ୍କୁ ଉଚିତ ସମ୍ମାନ ଦିଆ ହେଇଛି କି ନାଇଁ, ତାଙ୍କୁ ଉଚିତ ସମୟରେ ମଚାନ ଦିଆ ହେଇଛି କି ନାଇଁ, ସେଟା ଦେଖୁନ୍। ଆପଣ କମ୍ ସମୟ ଆନୁନ୍, ଆପଣଙ୍କୁ ଲୋକ୍ ଶୁଣବାର୍ ଲାଗି ବେଶୀ ନାଇଁ ଚାହେଁ। ତ ସେଥିର୍ ଲାଗି ଇ କାର୍ଯ୍ୟକ୍ରମ ମାଧ୍ୟମରେ ସେ ଆୟୋଜକ ବନ୍ଧୁମାନଙ୍କୁ ଆମେ ନିଶ୍ଚିତ ଭାବରେ ଅନୁରୋଧ କରମୁ, କଳାକାରମାନଙ୍କୁ ଉଚିତ ସମ୍ମାନ ଦଉନ୍। ନେତା ବଡ଼ ନି କି କଳାକାର ବଡ଼ ନି, ଏଟା ମୁଇଁ ନାଇଁ କହେବା। ଯାହାକେ ଯେନ୍ତି ସମ୍ମାନ ଦେବାର କଥା, ସେନ୍ତି ସମ୍ମାନ ଦଉନ୍। ଫେର୍ ଗୋଟେ ନୂଆ ଏପିସୋଡ ନେଇକରି ଆମେ ଆସ୍ମା, ଆଉ ଇ କଥା ଉପରେ ଆଲୋଚନା ପର୍ଯ୍ୟାଲୋଚନା କର୍ମା। ତ ରହୁଛେ, ଜୁହାର, ନମସ୍କାର।